ବୟୋଜ୍ୟେଷ୍ଠ ଗୁରୁଜନଙ୍କୁ ମୋର ଭୂମିଷ୍ଠ ପ୍ରଣାମ। ଆଉ ସମକକ୍ଷ ଯେତେ ଅଛନ୍ ସମସ୍ତଙ୍କୁ ନମସ୍କାର, ଜୁହାର। ମୋର୍ ନାଁ ବେଦବର ଡଙ୍ଗରି, ମୋର୍ ଘର୍ ହଉଛେ ମାଲିଗୁଡ଼ା, ଜୁନାଗଡ଼। ମୁଇଁ ପହଲା ଲେଖିଲି ବଉଲୋ ଫାଶୀ ଝୁଲିବ କାହା ବେକରେ ବୋଲିକରି ନାଟଟେ। ହେଟା ଆମର ପଟେଲ ସାର୍ ବି ଜାଣସନ୍। ସେ ଥିଲେ ବୋଦେଲଗାଁରେ ଥିଲେ, ତାଙ୍କର ବିଷୟ ଚନ୍ଦ୍ରହାସ୍ୟ ଚାଲିଥିଲା, ମୋରଟା ଚାଲିଥିଲା ମାଲିଗୁଡ଼ାରେ, ପ୍ରଦୀପ ସାର୍ଙ୍କର ଚାଲିଥିଲା ଆମର ବରଗାଁରେ। ସେ ମୋର୍ ନାଟଟା ବହୁତ ବଢ଼ିଆ ଚାଲଲା, 14 ବର୍ଷ ଖଣ୍ଡେ ଚାଲଲା। ଆଉ ତାପରେ ପରେ ଲେଖିଲି, ପ୍ରାୟ 10-12ଟା ଖଣ୍ଡେ ନାଟ ଲେଖିଲି। ଏବେ ମୁଇଁ ଲେଖା ଆରମ୍ଭ କରିଛେ, ମୋର୍ ପ୍ରାୟ 40ରୁ 50% ଚାଲିଛେ ଲେଖା। ସେ ନାଟର ନାଁ ହଉଛେ ଏମିତି ଭୁଲ କରିବି ନାହିଁ। ଯେନ୍ଟାକି ଆମର୍ ସାର୍ କହିଥିଲେ, ଆମର୍ ଦୁର୍ଗା ସାର୍ ବି କହିଲେ, ବାଘ ଆଜ୍ଞା ବି କହିଲେ ଯେ ଭିନ୍ନ ଧରଣ ଲେଖ ବୋଲି, ପଟେଲ ଆଜ୍ଞା ବି କହିଲେ। ଏଇଟା ବି ନାଇକେନ ଆମର୍ ଯେନ୍ ଗୋପାଲ ସାର୍ କହିଲେ ନାଇକେ, ସେମ୍ କଣ୍ଡିସନରେ ମୋର୍ ବି ଲେଖା ଚାଲିଛେ ସେଟା। ଆଉ ଖାଲି ନାଟ ବୋଲି ନାଇଁ, ନାଟକେ ମୁଇଁ ହେତ୍କି ଧ୍ୟାନ ନାଇଁ ଦେଇ। ମୁଇଁ ବି କବିତା ଲେଖିଛେଁ, ମୋର୍ 76ଟା କବିତା ହେଲାନ। ଆର୍ ବିଶେଷ କରି ମୁଇଁ ବ୍ୟଙ୍ଗ କବିତା ବେଶୀ ଲେଖୁଛେଁ। ଆମର୍ ଗାଁର୍ ଖୁଏଲ୍, ଲର୍ଲରାକେ ଗର୍ରା ମରା, ମୁହେଁ ରାମ ରାମ ପେଟେ ପାପ୍, ଯେନ୍ ବାଟ ପେନ୍ ମାରଲେ ଟେକବି ଛତା। ମାଇଜିର୍ ଉପରେ ଲେଖିଛେଁ, ତିନଟା ଲେଖିଛେଁ। ମେରିଡ୍ ଉପରେ ଲେଖିଛେଁ, ମୋର୍ ସୁନ୍ଦରୀ ମାଇଜି, ଏଟା ମୋର୍ କବିତା କହି ଦଉଛେଁ, ସୁନ୍ଦରୀ ମାଇଜି। ଆଉ ଡିମେରିଡ୍ ନେ ଲେଖିଛେଁ, ଶନିକେ ଖନ୍ଦଗୁରା। ଆଉ ଗୋଟେ ଲେଖିଛେଁ, ମୋର୍ ମାଇଜିର୍ ଭୁରକୁଟି, ଏଇଟା ବି ଗୋଟେ ଲେଖିଛେଁ। ଏନ୍ତି କରି ମୋର୍ 75-76ଟା କବିତା ଲେଖିଛେଁ। ତାପରେ ଗଳ୍ପ ଗୋଟେ ଲେଖିଥିଲି ଧୂଲି ବୋଲିକରି, ସେ ଗଳ୍ପ ମୁଇଁ ପଠେଇଥିଲି, ୱେଷ୍ଟ ବେଙ୍ଗଲ ପଠେଇଥିଲି, ସେ ମକେ ଦେଇଛେ, ରାଷ୍ଟ୍ରୀୟ ସାହିତ୍ୟ ଶିରୋମଣି ସମ୍ମାନ ଦେଇ ସାରିଛେ 2023ରେ। ଆଉ କାବ୍ୟ ଗୋଟେ ଏବେ ଲେଖୁଛେଁ ଅଙ୍ଗଦ ବୋଲିକରି, 70ରୁ 80% ଲେଖିଛେଁ। ତାର୍ ବିଷୟବସ୍ତୁ ହଉଛେ, ସମସ୍ତେ ଜାଣିଛନ୍ ଯେ ଅଙ୍ଗଦ କାବ୍ୟରେ ଅଙ୍ଗଦଟା କାଣା କରିଛନ୍। ଲଙ୍କା କାଣ୍ଡରେ ରାମ ଯେତେବେଲେ ଚିଠି ଦେଲେ ରାବଣ ପାଖକେ ନେବା ଲାଗି, ରାବଣ ପାଖକେ ନେଲା ବେଲକେ ରାବଣ ନେକନ ଅଙ୍ଗଦକେ ବୋରା ଖଣେ ବି ନେଇ ଦେଇ ବସବା ଲାଗି। ଏତେ ଘୃଣା କଲା ଯେ ସେ ସୁନାର ଜଗତି ନେ ବସଲା, ଆର୍ ଅଙ୍ଗଦର କବିତାକେ ପଢ଼, ରାମର ଚିଠିକେ ପଢ଼ ବଏଲା ଅଙ୍ଗଦ ବଏଲା ଯେ ମୋର୍ ପ୍ରଭୁର ଆଜ୍ଞାକେ ତୋକେ ମୁଇଁ କେନ୍ତା କରି ପଢ଼ାବି, ମୁହିଁ ନେ ଠିଆ ଉଠି କରି ବଏଲେ। ସେ ଲେଞ୍ଜ ଗୁଡ଼େ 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 କରି ରାବଣର ଜଗତିରୁ 2 ଫୁଟ ଉଚ୍ଚାକେ ପଳେଇ ଗଲେ ସେ। ଆଉ ସେନ ବସିକରି ସେ ଏଇଟା ତାଙ୍କର ଚିଠିକେ ପଢ଼ିଥିଲେ, ରାମର ଚିଠିକେ, ଯାହା ଫଳରେ ରାବଣ ଏନ୍ତି କରି ଦେଖଲା ବେଲେ ତାର୍ ମୁଡ଼ର ମୁକୁଟ ତଲେ ପଡ଼ିଥିଲା। ତାର୍ ଅର୍ଥ ହଉଛେ ଯେ, ଏଇଟା ତ ସମସ୍ତେ ଜାଣିଛନ୍ ଆପଣମାନେ, ତ ତାର୍ ଅର୍ଥ ହଉଛେ ଯେ ନାଇକେନ୍ ଗୋଟେ ଲୋକକେ କେବେ ବି ଛୋଟ ମନେ ନାଇଁ କରବ, ହେୟ ମନେ ନାଇଁ କରବ। ସମୟ ଆସଲେ ନିଜର ମୁଡ୍ ଉପରେ ବି 2 ଫୁଟ ଉପରକେ ସେ ଯାଏସି। ଏଇଟା ହଉଛେ ମୋର୍ ବିଷୟବସ୍ତୁ। ସେ କାବ୍ୟକେ ମୁଇଁ ଲେଖୁଛେଁ। ଆଉ ମକେ ଇନ୍ଦୋର ବି ଦେଇଛେ, ଆମର୍ ଭାରତ ଭୂଷଣ ଆୱାର୍ଡ଼ ବି ଦେଲା। ପୁରୀରେ ପାଇଲି, ଶ୍ରୀକ୍ଷେତ୍ର ରତ୍ନ ସମ୍ମାନ ପାଇଲି। ତାପରେ ବାଘ ସାର୍ ସାଙ୍ଗେ ଏଇଥର ଆମେ ପାଇଲୁ ତିନିଟା ବ୍ଲକର, ଆମ ଲମ୍ବୋଦର ନାୟକ ଆଜ୍ଞା, ବାଘ ସାର୍, ଡମ୍ବରୁଧର ବାଘ ଆର୍ ମୁଇଁ ଗୁରୁଶ୍ରୀ ସମ୍ମାନ ପାଇଲୁ। ଆମର ଓଡ଼ିଶା କଲଚରାଲ ଡିପାର୍ଟ ଦେଇଛେ ଭୁବନେଶ୍ୱରରେ। ଆଉ ସମ୍ବଲପୁରୀ ଗୀତ ବି ମୋର ଅନେକ ଗୁଡ଼ିଏ ଆଇଛେ, ପ୍ରାୟ 150ଟା ଖଣ୍ଡେ ଲେଖିଛେଁ। ସେ ଭିତରେ ଗୋଟେ ଗୀତ ମୋର ବାହାରି ଗଲା, ପଇସା ନାଇଁ ଦେଇ ପାରଲି ଆଜ୍ଞା, ଗରିବ ଲୋକ, ମୋର୍ ପାଖେ ପଇସା ନାଇଁ। ତ ପଇସା ନାଇଁ ଦେଲାରୁ ସେମାନେ ନାଇକେନ୍ ମୋର୍ ଗୀତଟା ରେକର୍ଡ଼ିଂ ନାଇଁ କରିପାରଲେ, ବନ୍ଦ କରିଦେଲେ। କେତେଟା ତ ଆମର୍ ନାଁ ଚେଞ୍ଜ କରସୁଁ ବଏଲେ, ମୁଇଁ ମନା କଲି। ଆଉ ତାପରେ ଗୋଟେ ଗୀତ ମୋର୍ ବାହାରିଥିଲା, ମଦକେ କୁକୁଡ଼ା ଚାଖନା ଚନା, ସେଟା ରେକର୍ଡ଼ିଂ କରି ବାହାରିଥିଲା। ଖଡ଼ିଆରର ନାଇକେନୁ ଆମର୍ ଇକୋନୋମିକ୍ସ ଲେକ୍ଚର ରଜତ ପାଣିଗ୍ରାହୀ, ସେ ଗାଇଥିଲେ ସେ ଗୀତଟା। ଆଉ ଏବେ ମୋରଟା ସିଲେକ୍ସନ୍ ହେଇଛେ ଗୋଟେ, ଆଉ ଗୋଟେ ମଦୁଆ ଗୀତ। ଦେଶୀକେ ପିଇଲି, ବିଦେଶୀ ପିଇଲି, ନେଇ ଲାଗୁଛେ ଗା ନିଶା, ଆର୍ କାଏଁ ନିଶା ରଖିଛୁ ସଜନୀ ମୋର୍ ଗିଲାସେ ଘାଇ ମିଶା। ଏଟା ହଉଛେ ନରେନ୍ଦ୍ର ଦୀପ, ଆମର୍ ଯେନ୍ ରୁକୁ ସୁନାର ଏଟା ଡାଇରେକ୍ଟର ନାଇଁ କେଁ, ମ୍ୟୁଜିକ୍ ଡାଇରେକ୍ଟର, ଅଲ୍ ଆମର୍ ଓଡ଼ିଶା ଭିତରେ ଟପ୍ ଡାଇରେକ୍ଟର, ସେ ସିଲେକ୍ସନ୍ କରିଛନ୍ ସେ ଗୀତ୍କେ। ଆର୍ ମୋର୍ ନାଁଟା ନାଇକେନ 10-12ଟା ଖଣ୍ଡେ ଲେଖିଛେଁ। ନାଁ ହଜିଗଲା ରଜା ପୁଅର, ଜାଲିଛି ଜାଗର ତୋହର ପାଇଁ, ଟୋପାଇ ସିନ୍ଦୁର ପାଇଁ ହୋଇଲି ସନ୍ନ୍ୟାସୀ। ଆଉ ପୌରାଣିକ ଲେଖିଛେଁ ଦୁଇଟା, ଟୋପାଇ ସିନ୍ଦୁର ପାଇଁ ହୋଇଲି ସନ୍ନ୍ୟାସୀ, ସେଟା ସୂର୍ଯ୍ୟ ପୁରାଣରଟା, ବୈଶାଳିନୀ ସ୍ୱୟଂବର। ଆଉ ଶ୍ରୀ ଜଗନ୍ନାଥ ବୋଲିକରି ଗୁଟେ ଲେଖିଛେଁ, ଯେନ୍ଟାକି ଆମର୍ ବିଶ୍ୱାବସୁ ଶବର ରାଜା ଘରୁ ନୀଳମାଧବ କେନ୍ତା କରି ଜଗନ୍ନାଥ ମନ୍ଦିରକେ ଆସ୍ଲେ, ଆଉ ସେଟାକେ ମୁଇଁ ଏଣ୍ଡିଂ କରିଛେଁ ଯେ ନାଇକେନ ଆମର୍ କାଞ୍ଚି ଅଭିଯାନରେ ପୁରୁଷୋତ୍ତମ ଦେବ ପଦ୍ମାବତୀକେ କେନ୍ତା କରି ଆନ୍ଲେ। ଧନ୍ୟବାଦ। ମୋର୍ ନାଁ ବେଦବର ଡଙ୍ଗରି। ରହିଲି ଆଜ୍ଞା, ନମସ୍କାର।